ହ୍ୟାଲୋ ମୋର୍ ୟୁଟ୍ୟୁବ୍ ଫ୍ୟାମିଲି, ତମେମାନେ କେନ୍ତା ଅଛ? ମୋର୍ ଆଡ଼ୁ ତମକୁ ସବକୁ ନୂଆଖାଇ ଜୁହାର୍। ଇଟା ଆମେ ନୂଆଖାଇ ଲାଗି ନୂଆ କପଡ଼ା ଘିନିଛୁଁ। ଇଟା ମୋର୍ ଶାଢ଼ୀ ଏ, ଇଟା ମୋର୍ ବେଟାର ଡ୍ରେସ୍। ଦେଖ, ଅନଲାଇନ୍ ମଗା ହେଇଛେ ଇଟା। ମମ୍ମା ଲିଖା ହେଇଛେ। ଆର୍ ଇଟା ମୋର୍ ଶାଢ଼ୀଟା ବି ଅନଲାଇନ୍ ମଗା ହେଇଛେ। ସମ୍ବଲପୁରୀ ପ୍ରିଣ୍ଟ ଶାଢ଼ୀ ଏ, ଭଲ୍ ଲାଗଲା, ମଗେଇ ପକେଇଛେଁ। ଇଟା ଆଜକା ମୁଇଁ ପିନ୍ଧବି। ଡିଜାଇନ୍ ଦେଖ, ପୁରା ଡବଲ୍ ଡବଲ୍ ଧଡ଼ି ବାଲା ଏ। ପୁରା ମାନେ ସମ୍ବଲପୁରୀ ଛପା ଶାଢ଼ୀ ଏ କହ ତ ଇଟା। ଅରିଜିନାଲ୍ ସମ୍ବଲପୁରୀ ତ ଅଲଗା ଦିଖ୍ସି, ହାତର୍ ବୁନଲାଟା, ଇଟା ପ୍ରିଣ୍ଟ ଏ। ହେଲେ ମୁଇଁ ଇଟା ଆଜକା ପିନ୍ଧବି। ଆମର୍ ବାବୁ ଓ ନନୀ ଆଦେ ମ୍ୟାଗି ନାସ୍ତା କରୁଛନ୍। ଚାହା ମ୍ୟାଗି ବନେଇ ଦେଇଥିଲି, କାଏଁଯେ କି ଛୁଆଗୁଡ଼ା ତ ଭୁକେ ରହି ନି ପାରନ୍, ହେଥିଲାଗି ତାକର୍ ଲାଗି ମୁଇଁ ନାସ୍ତା ବନେଇଦେଲି। ଉଠୁନ୍ ସାର୍ ଖାଉଛନ୍ ଇଟା ମୋର୍ ଛୁଆଗୁଡ଼ା। ଫାଇନାଲି ସବୁ ବୁତା କାମ୍ ସାରି କରି ଇଟା ମୁଇଁ ଗାଧି କରି ପଲେଇ ଆଇଲିନ। ଦେଖ, ଶାଢ଼ୀ ବି ପିନ୍ଧିଛେଁ, କେନ୍ତା ଦିଶୁଛେଁ କହ? ଏଖେନ୍ ତ ଅଧା ରେଡି ହେଇଛେଁ, ପୁରା ରେଡି ନି ହୁଏ। ଏଇ କରି ଇଟା ଖିରି ରାନ୍ଧି ଦେଇଛେଁ, ହାଁଡ଼ ଥି ଖିରି ରନ୍ଧା ହେସି ଆମର୍। ଏନେ ଅଲୁଆ ଚାଉଲ୍ ବୁତୁରେଇ ଦେଇଛେଁ, ପିଠା ବନାବି। ଇଟା ଗୁଟା ମୁଗ୍ ଭାଜିଛେଁ, ଦାଏଲ୍ ରନ୍ଧା ହେବା ଗୁଟା ମୁଗ୍ର। ଏନେ ଆମର୍ ଆଜ୍ଞା ଶାଗ୍ ତୁନ୍ କାଟି ଦଉଛନ୍, ତରକାରୀ ରନ୍ଧା ହେବା। ଆଦେ ଏନେ ପିଠା ପୁଡ଼ଉଛେଁ, ତିନିଟା ପିଠା ପୁଡ଼ାସୁଁ ଆମର୍ ମହାପୁରୁ ନେ ଚଢ଼ସି। ଇଟା ପୁଡ଼ି ଛାନି ଦେଇଛେଁ, ଡେକ୍ଚେ ପୁଡ଼ି ଛାନି ସାରଲୁନ। ଏନେ ଆମର୍ ଆଜ୍ଞା ତରକାରୀର ମସଲା କଷୁଛନ୍ ବଢ଼ିଆ ସେ। ଇଟା ସବୁ ଭୋଗ୍ ପ୍ରସାଦ୍ ଯେତେ ଅଛେ ସବୁ ଆମେ ରେଡି କରି ସାରଲୁନ। ଏଖେନ୍ ପୂଜା ପାଠ୍ କରମୁ। ପୂଜା କଲା ବେଲେ ତ ଭିଡିଓ ବନେଇ ନି ହେ। ଯେତ୍କି ହଉଛେ ମୋର୍ ଦ୍ୱାରା ଭିଡିଓ ବନେଇ ଦଉଛେଁ, ଟିକେ ରଚେ କରି। ଇଟା ଚୁଡ଼ା ଗୁଣ୍ଡ ସାନମୁ। ପୂଜା ପାଠ୍ ସରିଗଲାନ, ଆର୍ ଏଟା ଆମେ ପ୍ରସାଦ୍ ଖାଉଛୁଁ ସବୁ ଫ୍ୟାମିଲି ମିଶିକରି। ନୂଆଖାଇ ଫେଷ୍ଟିଭାଲଟା ଆମର୍ ପଶ୍ଚିମ ଓଡ଼ିଶାର ସବୁଥିରୁ ବଡ଼୍ ତିହାର୍ ଏ। ନୂଆଖାଇ ଫେଷ୍ଟିଭାଲଟା ନିଜର୍ ଲୋକନୁ ନିଜର୍ ଲୋକକେ ଯୁଡ଼ି କରି ରଖ୍ସି। ଆଜିର୍ ଭିଡିଓଟା ଏତ୍କି ନ ଥିଲା। ଆପଣମାନକେ ଭଲ୍ ଲାଗଲା ହେଲେ ଲାଇକ୍, କମେଣ୍ଟ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍। ଆପଣମାନେ କେନ୍ତା ନୂଆ ଖାଇଲ ଯେ ମତେ କମେଣ୍ଟ ମାଧ୍ୟମରେ ଜନାଉନ୍। ଫେର୍ ଦେଖା ହେମା ଗୁଟେ ନୂଆ ଭିଡିଓ ଥି କିଛି ନୂଆ କଥା ସାଙ୍ଗେ। ଆଜିର୍ ଲାଗି ଏତ୍କି ନ।